ବାହାରି ଆଇବୁ ବାରିଆରୁ, ପଲେଇ ଯିମା ତାମିଲନାଡୁ। ଜୟ ମା ସମଲେଇ, ଜୁହାର। ତ ଗାଇସ୍, ଆଜି ଆମେ ଯିମା ଆମର୍ କମ୍ପାନୀର ଭିତରକେ, ଆର୍ କମ୍ପାନୀନୁ କେନ୍ତା ମେସିନ୍ ମାନେ ଲାଗିଛେ, କେନ୍ତା କାମ୍ କରସୁଁ ଆମେ। ତ ଇ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଯିମା ଆମର୍ ଭିତରକେ, କମ୍ପାନୀର ଭିତରକେ ମୁଇଁ ଦେଖାମି। ସାଇଡ୍ ଆଡ଼େ ଦେଖିପାରୁଥିବେ, ସେଟା ଲେଡ଼ିସ୍ ମାନେ ଅଛନ୍, ସେନୁ ଫଟୋ ଫୁଟା ଘିଚୁଛନ୍। ବହୁତ ବଢ଼ିଆ, ମାନେ ଭଲ୍ ଲାଗ୍ସି ଇ ଜାଗା ଟିକେ ଦେଖିଲେ। ମାନେ ଏତ୍କି ସାଫ୍ ସୁତରା ରହେସି ଯେ ନା କହୁନ, ବହୁତ ବଢ଼ିଆ ରହେସି। ଆଉ ଇଟା ଦେଖିମାନେ, ଆମର୍ ଇଟା ଫଟୋ ଘିଚୁଛନ୍। ଆଜି ସେମାନେ ସମସ୍ତେ ଭଲସେ ଆସିଛନ୍। ଆଉ ଇଟା ଦେଖିପାରୁଥିବେ, ଦିଦି ମାନେ ଅଛନ୍। ଷ୍ଟୋର ରୁମ୍ ଅଛି, ଷ୍ଟୋର ରୁମ୍ ଅଛି ଇଟା। ଇଟା ଏଖାନେ ସମସ୍ତେ ସାମାନ ରଖୁଛନ୍, ଯାହା ଯାହା ବାକ୍ସା ମାନେ ଅଛି, ଏখানে ସମସ୍ତେ ସାମାନ ରଖୁଛନ୍। ମାନେ ଆମକୁ ଆନିଛନ୍ ଆକ୍ଚୁଆଲି। ମାନେ ଆନିଛନ୍ ଆମକୁ, ମାନେ ଆମକୁ ଫୋନ୍ କରିକି ଡାକିଥିଲେ, ଆର୍ କମ୍ପାନୀନୁ ଲଗେଇଛନ୍। ଆଉ ତାଙ୍କର ଥ୍ରୁନୁ ଆମେ ଇନୁ ଅଛୁଁ, ବଢ଼ିଆରେ ଭଲ୍ କାମଟେ ଲଗେଇଛନ୍। ତ ହାଏ ଟିକେ କହିନିଅ। ହାଏ ଆମର୍ ଭାଇମାନେ। ସବସ୍କ୍ରାଇବ୍ କରିନିଅ ବାବା। ସବସ୍କ୍ରାଇବ୍ ଟେ କରବ। ତ ଠିକ୍ ଅଛି ଦା, ଶୁଣୁଛ। ଆଉ ଭିତର ଉପରକେ ଯିମା ଭାଇମାନେ, ଆଉ ଉପରେ ଦେଖମା କେନ୍ତା ବଢ଼ିଆ ଅଛି ଜାଗା, କେନ୍ତା ମସ୍ତ ଜାଗା ଅଛି, କେନ୍ତା। ତ ଇଟା ଦେଖିପାରୁଥିବେ, ଇଟା ଆମେ ଭିତରକେ ଆସ୍ଲୁ। ଆର୍ ଭିତରେ ଆକ୍ଚୁଆଲି ଏଲାଉ ନାଇନ, କେଭେ ମୋବାଇଲ ଏଲାଉ ନାଇଁ କର। ତ ଦେଖିପାରୁଥିବେ, ଇଟା ଆମର୍ ଷ୍ଟୋର ରୁମ୍ ଅଛି ଇଟା। ଇଟା ଦେଖିପାରୁଥିବେ, କାମ୍ କରୁଛନ୍ ସେ ଭିତରେ, ଏସି ଲାଗିଛେ ଇଟା, ବହୁତ ବଢ଼ିଆ ଲାଗିଛେ ଏସି। ଆଉ ଗୁଟେ ସାଇଡ୍ ଇଟା ଦେଖିପାରୁଥିବେ, ଇଟା ଦିଦି ଗୁଟେ ଅଛନ୍, ଏମାନେ କାମ୍ ଯେ କହେସନ୍ କଥା। ଇଟା ଦେଖିପାରୁଥିବେ, ମାସ୍କ ବନସି ଏଠାନେ। ଇଟା ଦେଖିପାରୁଥିବେ, ଷ୍ଟୋରେଜ ବନୁଛେ। ଆଉ ଇଟା ଦେଖିପାରୁଥିବେ, ମାସ୍କ ବନୁଛେ। ଦେଖିପାରୁଥିବେ, ଇଟା ଆମର୍ ସମ୍ବଲପୁରିଆ ପିଲା ଯୋଉଟା ଇନୁ କାମ୍ କରୁଛନ୍। ଏଇଟା ଝିଅଟେ ବି ଆଜି ଆସିଛନ୍, ହାଏ କରିଦିଅ। ଦେଖିପାରୁଥିବେ, ଏନ୍ତା କାମ୍ କିଛି ନାଇଁ, ଚୁପଚାପ ବସିଛନ୍ ଆର୍ ଏନ୍ତା କାମ୍ କରୁଛନ୍। ହା କର, ହା ତ କମ୍ ସେ କମ୍ କରିଦିଅ। ତ ଏଇଟା ଦେଖିପାରୁଥିବେ ଦିଦି ମାନେ, ମେସିନ୍ ମାନେ ଅଛେ, ବହୁତ ବଢ଼ିଆ ଜାଗା ଅଛେ, ଏସି। ଆହୁରି ଦେଖମା, ଭିତରକେ ଯିମା। ଏଇଟା ଗୋଟେ ହାଏ କରିଦିଅ ସିଷ୍ଟର। ଏଇଟା ଦେଖିପାରୁଥିବେ, ଆକ୍ଚୁଆଲି ଇ ଜାଗା ସବୁଆଡ଼େ ଏଇଟା ଭରି ଯାଇଥିସି, କାମର ଲାଗି ଏଇଟା ଭରି ଯାଇଥିସି। ତାପରେ ଏଇଟା ଗୋଟେ ଇ ଭିତରେ ଆମେ କରସୁଁ କାମ। ଏଇଟା ବି ଦେଖିପାରୁଥିବେ, କେତେ ମେସିନ୍ ଲାଗିଛେ, କେତେ ମେସିନ୍ ଲାଗିଛେ ଏଠାରେ ଦେଖିଦିଅ। ଏଇଟା ଦେଖିପାରୁଥିବେ, ଆମର୍ ଷ୍ଟାଫର, ଆମର୍ ମ୍ୟାନେଜରଙ୍କର ଅଫିସ ଅଛେ ଏଇଟା। ଆଉ ଏଇଟା ହଉଛେ ଷ୍ଟୋରେଜ, ଆମର୍ ଷ୍ଟୋର ରୁମ୍ ଅଛେ। ଆଉ ଏଠାନେ ଦେଖୁନ୍, ଏଇଟା ଦେଖୁନ୍, ଆମର୍ ପାଖରେ ଧାତୁକପାଲିର ସେମାନେ, ତାଙ୍କର ଘର ଅଛେ ସେଠାନେ। ସେମାନେ ଇନୁ ଆସିକି କାମ କରିବେ, 5 ବରଷ ହଉଛି। ଆଜି ଫାର୍ଷ୍ଟ ଟାଇମ୍ ତାମାନେ ମୋବାଇଲ ଇ ଭିତରକେ ଏଲାଉ କରିଛନ୍, ନାହେଲେ କେବେ ଏନ୍ତା ଏଲାଉ ନା କରିଦେ। ତ ଏନ୍ତା ଭଲ୍ ଭଲ୍ ଭିଡ଼ିଓ ଦେଖବାର୍ ଲାଗି ତ ତାମିଲନାଡୁର ଏଇଟା ପହେଲା ଷ୍ଟାର୍ଟିଂ ହେଲା ମୋର୍ ଭିଡ଼ିଓ। ବହୁତ ବଢ଼ିଆ ଭିଡ଼ିଓ ପାଇବେ ଆପଣଙ୍କୁ, ମୁଇଁ ବହୁତ ବଢ଼ିଆ ଭଲ୍ ଭଲ୍ ଭିଡ଼ିଓ ମାନେ ଦେମି, ତ ଦେଖବାର୍ କେ ପାଇବେ। ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ବାହାରି ଆଇବୁ ବାରିଆରୁ, ପଲେଇ ଯିମା ତାମିଲନାଡୁ।